ତ ଦେଖ, ଯେନ୍ଟା କି ନୂଆ ଘର୍ ଲିଷ୍ଟ ମଧ୍ୟ ଆସି ସାରିଛେ। ଆପଣମାନେ ଚାହିଁଲେ ବି ଘର୍ ଲିଷ୍ଟ କେନ୍ତା କରି ଆପଣଙ୍କର ନିଜର ମୋବାଇଲରେ ଚେକ୍ କରିପାରବେ। ତ ଦେଖନ୍ ଭିଡ଼ିଓକେ। ତ ଆପଣମାନେ କେନ୍ତା କରି ଘର୍ ଲିଷ୍ଟ ଚେକ୍ କରିପାରବେ? ତ ପହେଲା ଆପଣକେ କାଣା କରବାକେ ପଡ଼ବା, ଇନେ ଦେଖିପାରୁଥିବେ PMAYG ଦେଖିପାରୁଥିବେ ଇନେ, ଯେନ୍ଟା କି ସର୍ଚ୍ଚ କରିନେବେ gov.in। ଏନ୍ତି ଲେଖିକରି ସର୍ଚ୍ଚ କଲା ପରେ ତ ଦେଖନ୍, ଇନେ ଆପଣ କାଣା ଲେଖିବେ। ତ ଏତ୍କି ଲେଖ୍ଲା ପରେ ଦେଖିପାରୁଥିବେ ଆପଣକେ ପହେଲା ଆସିଯିବା। ସେନେ କ୍ଲିକ୍ କରି କରି ଆସିଯିବେ ଇ ୱେବସାଇଟ୍କେ। ଇ ୱେବସାଇଟ୍କେ ଆସ୍ଲା ପରେ ଦେଖିପାରୁଥିବେ ଏନ୍ତା ଇଣ୍ଟରଫେସ୍ ଆପଣକେ ଦେଖବାର୍ ଲାଗି ମିଲବା। ତ ଆପଣମାନେ ଇନେ ଦେଖିପାରୁଥିବେ ଥ୍ରୀ ଲାଇନ୍ର ଗାର୍ଟେ ଅଛେ। ତ ଆପଣକେ ଇନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଇନେ ଦେଖିପାରୁଥିବେ ଆଭା ସଫ୍ଟ। ତ ଆଭା ସଫ୍ଟ ନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖିପାରୁଥିବେ ଇନେ ଗୁଟେ ରିପୋର୍ଟ ଅଛେ। ତ ରିପୋର୍ଟ ନେ କ୍ଲିକ୍ କରବେ। ରିପୋର୍ଟ ନେ କ୍ଲିକ୍ କଲା ପରେ ଦେଖିପାରୁଥିବେ ଇନେ ଯେନ୍ଟା କି ବହୁତ ସାରା ଅପସନ୍ ଆସ୍ବା, ଆପଣକେ କେନେକେ ଯିବାକେ ନାଇଁ ପଡ଼େ। ଇନେ ଦେଖିପାରୁଥିବେ ଯେନ୍ଟା କି ହାଉସ୍ ପ୍ରୋଗ୍ରେସ୍। ତ ଆପଣମାନେ ଇନେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଆପଣକେ ଇନେ କେତେଟା ଭରବାକେ ପଡ଼ବା, ଯେନ୍ଟା କି ଆପଣ ଦେଖିପାରୁଥିବେ ଇନେ ଯେନ୍ଟା କି ଆପଣଙ୍କର ଅଲ୍ ଷ୍ଟେଟ୍ ଦେଇଛେ, ଯେନ୍ଟା କି ଷ୍ଟେଟ୍ ଆପଣକେ ସିଲେକ୍ଟ କରବାକେ ପଡ଼ବା। ତ ଆପଣମାନେ ଇନେ ଗୁଟେ ଗୁଟେ କରି ଆପଣଙ୍କର ଯେନ୍ଟା କି ସବୁ ସିଲେକ୍ଟ କରିନେବେ। ଆପଣ ଡିଷ୍ଟ୍ରିକ୍ଟ, ଷ୍ଟେଟ୍ ଆପଣ ଏନ୍ତି ସିଲେକ୍ଟ କରିନେବେ। ତ ମୁଇଁ ଦେଖ ଯେନ୍ଟା କି ସିଲେକ୍ଟ କରୁଛେ, ଆପଣମାନେ ଦେଖିପାରୁଥିବେ। ତ ମୁଇଁ ଇନେ ସିଲେକ୍ଟ କରିସାରିଲା ପରେ ଇନେ ଦେଖିପାରୁଥିବେ ଯେନ୍ଟା କି କ୍ୟାପଚର୍କେ ଇନେ ଭରିଦେବେ। ଭରି ଦେଇ ସାରିଲା ପରେ ଆପଣ ସବମିଟ୍ ନେ କ୍ଲିକ୍ କରିଦେବେ। ସବମିଟ୍ ନେ କ୍ଲିକ୍ କଲା ପରେ ଦେଖିପାରୁଥିବେ ଆପଣଙ୍କର ପାଖେ ଯେନ୍ଟା କି ଘର୍ ଲିଷ୍ଟଟା, ନୂଆ ଘର୍ ଲିଷ୍ଟଟା ମଧ୍ୟ ଚାଲିକରି ଆସିଯିବା। ଇନେ ଆପଣଙ୍କର ନାଁ ଡଗରାବେ, ଯେନ୍ଟା କି ଦେଖିପାରୁଥିବେ ଇନେ। ତ ଏଇଟା କମ୍ପ୍ଲିଟ୍ ହେଇ ସାରିଲାନ, ଦେଖିପାରୁଥିବେ। ତ ଏଇଟା ଯେନ୍ଟା କି ଦେଖିପାରୁଥିବେ ହାଉସ୍ ସେକ୍ସନ୍ ହେଇଛେ, ଯେନ୍ଟା କି ପହେଲା ଆପଣକେ କେତେ ଟଙ୍କା ଆଇସି, 20,000 ଏନ୍ତି ଆଇସି। ଆପଣମାନେ ଦେଖିପାରୁଥିବେ ସେକ୍ସନ୍ ଇନେ ଯେନ୍ଟା କି ଘର୍ ଆସ୍ଲା ଲୋକର୍ଟା। ତ ଇନେ ମଧ୍ୟ ଆପଣଙ୍କର ନାଁ ଚାହିଁଲେ ଚେକ୍ କରିପାରବେ। ତ ଇନେ ଦେଖନ୍ ବେନିଫିସିଆରୀ ନେମ୍, ଇନେ ଆପଣଙ୍କର ଚେକ୍ କରିନେବେ ନାଁ।